ହେଲା କହ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପ୍ରେମଲତା, ସମ୍ବଲପୁରୀ ବ୍ଲଗ୍‌କୁ ସ୍ୱାଗତ। ଆପଣମାନଙ୍କୁ ଆଜି ଦେଖୁନ୍, ଆମେ ବେଙ୍ଗଲୋର ଟାଉନରେ ଅଛୁଁ, ବେଙ୍ଗଲୋର SMVT rail ଷ୍ଟେସନରେ ଅଛୁଁ। ଆପଣମାନଙ୍କୁ ଦେଖଉଛେଁ, କେତେ ବଡ଼ ଷ୍ଟେସନ୍ ହେଇଛେ ଦେଖୁନ୍, କେନ୍ତା ହେଇଛେ ଦେଖୁନ୍ ଟିକେ। ଫ୍ରେଣ୍ଡ ଦେଖୁନ୍, ଆମେ ଓଡ଼ିଶା ଯିବାକେ ବାହାରିଛୁଁ, ଏଟା ବେଙ୍ଗଲୋର ଟ୍ରେନ୍ ଷ୍ଟେସନ୍‌କେ ଆଇଛୁଁ। ଆଉ କେତେ ଜାଗା କେତେ ବଢ଼ିଆ କରାହେଇଛେ ଦେଖୁନ୍ ଟିକେ। ବେଙ୍ଗଲୋର SMVT train station ଆପଣମାନଙ୍କୁ ଦେଖେଇ ନଉଛେଁ ସବୁ କେନ୍ଟା କାଣା ଟିକେ ଆପଣମାନେ ଦେଖୁନ୍। ଆମେ ବି ତ କେଭେ ନି ଆସିଛେ ବେଙ୍ଗଲୋର ଟ୍ରେନ୍ ଷ୍ଟେସନ୍‌କେ। ଦେଖୁନ୍ ଫ୍ରେଣ୍ଡ, ମୁଇଁ ମୋର୍ ଭାଇ ଏଇଟା ଆମର ଓଡ଼ିଶା ଯିବାର୍ ଲାଗି ବାହାରୁଛୁ, ଏଇଟା ଆଇଛୁ ଟ୍ରେନ୍ ଷ୍ଟେସନ୍‌କେ। ନାଇଁ, ମୋରଟା ଟିକେ ଦେଖିନି। ଇ ଷ୍ଟେସନରେ ଦେଖୁନ୍ ଫ୍ରେଣ୍ଡ, କେତନି ଯାତ୍ରୀ ଅଛନ୍। ଏଟା ବହୁତ ଆଗ ଯଶବନ୍ତପୁର ଥିଲା ତ, ଏଇଟା ବେଙ୍ଗଲୋର ଅଛେ ଯେ, କେତେ ଯାତ୍ରୀ ଦେଖୁନ୍। ସେ ସ୍ଲିପ୍ ଥିରେ ଯିବାକେ ପଡ଼ବା ଏଇଟା। ଆପଣମାନଙ୍କୁ ଫେର୍ ମୁଇଁ ଦେଖଉଛେଁ ଫ୍ରେଣ୍ଡ। ଦେଖୁନ୍ ଯାତ୍ରୀମାନେ କେନ୍ତା ସେ ସ୍ଲିପ୍। वीडियो बनाना है ना? Video, video. Video. Photo, photo, photo ले लो। ହାତ ଟିକେ ଛିଁଲେ ଟ୍ରେନ୍‌କେ ଦେଖେ ଟିକେ। ପଡ଼ି ପଡ଼ି ଯାବା ଟିକେ। ଏଇ ରେ ବୁଆ।